ଚଲିଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଏଁସି ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର ବଏଁସି ବାଲା। ଏ ମୋର୍ ବାପ। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଏଁସି ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଏଁସି ବାଲା। ମାମୁଁ ଗୋ, ବାବା କାଁ କରସି ଜାନିଛ? ଯିଏ ବେଶୀ ଦୁଃଖୀ ଥାଇସି, ତାକେ ବେଶୀ ଦୁଃଖ ଦେସି। କାଁ ବୋଇଲୁ? ଯିଏ ଟିକେ ଦୁଃଖୀ ଥାଇସି ନାଇଁ କାଁ? ହଁ। ବାବା ତାକେ ଦୁଃଖ ବେଶୀ ଦେସି। ବୋଇଲେ ଯିଏ ରୁଟି ଖାଇବା? ମାମୁଁ ଗୋ, ରୁଟି ଖାଇଲେ ବଟି ହେଇଯିବା, ନାଇଁ ଜାନି କାଁ ତମେ? ଆର୍ ଯିଏ ଆଇସ୍କ୍ରିମ ଖାଇଲା? ମାମୁଁ ଗୋ। ଥଣ୍ଡା ହେବା ବଲ। ହଏ, ତମେ ତ ଜାନିଛ, ଆର୍ କାଁ କହିମି ବୋଲୁଛ? ହଁ, ହଁ, ପୁତା। ଆ ଦୁଃଖୀକେ ଖାଲି ଦୁଃଖ ଦେସୁ ରେ ତୁଇ କହ୍ନେଇ। ଆ ଦୁଃଖୀକେ ଖାଲି ସୁଖ ଦେସୁ ରେ ତୁଇ କହ୍ନେଇ। ଆ ଦୁଃଖୀକେ ଖାଲି ଦୁଃଖ ଦେସୁ ରେ ତୁଇ କହ୍ନେଇ। ଦୁଃଖୀକେ ଖାଲି ସୁଖ ଦେସୁ ରେ ତୁଇ କହ୍ନେଇ। ଆର୍ ଭାଲା ଅଡୁଆ ତୋର ଲୀଲା ଖେଲା, ଆର୍ ଭାଲା ଅଡୁଆ ତୋର ଲୀଲା ଖେଲା, ଆରେ ଲୀଲା ଖେଲା। ଆରେ ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଏଁସି ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁର ବଏଁସି ବାଲା। ବାବା ମୋରଟା ଶୁନଲେ କି ନାଇଁ ବୋଲୁଛେ? ଶୁନଲେ ପୁତା। ଶୁନଲେ? ଟିକେ ନର୍ମାଲ ନର୍ମାଲ କିନି। ସତେ କେଁ? ନହେଲେ ପର୍ସା ହାର୍ଡ ହେଇଯିବା। ହେନ୍ତା କେଁ? ହଏ। ଯେ ବାବା ଶୁଇଛନ୍ ବଏଲ କେଁ? ହଏ, ହଏ। ବାବା ଶୁଇଛନ୍? ହଏ ଗୋ ମାମୁଁ, ବାବା ଶୁଇ ପଡ଼ିଛନ୍, ଭୋଲା ବାବା ତ। ଯେ ଶୁଇଲା, ସେ ଗଲା, ମଲା। ଯେ ଶୁଇଲା, ସେ ମଲା। ଆଇସ୍କ୍ରିମ ହାୟ ଖାଇଲା। ମାମୁଁ ଗୋ। ଯେ ଚେତଲା। ଆଗୋ ମାମୁଁ। ସକାଲ ପୁଆ ସାରଙ୍ଗି ବଏଲା। ଆଗୋ ମାମୁଁ। ଓ ମା। ବାବା କେନ୍ ଆଇସ୍କ୍ରିମ ଖାଇଲେ ନ? ହଁ। ବାବା କେନ୍ ଆଇସ୍କ୍ରିମ ଖାଇଲେ ନ? କାଁ ବୋଇଲୁ ମା? ବାବା କେନ୍ ଆଇସ୍କ୍ରିମ ଖାଇଲେ ନ କାଁ ବୋଲୁଛେ? କାଁ କରବୁ ରେ ମା, ବାବାକେ ଇଟା କେନ୍ ବାବାକେ ଡାକଲ? ଭୋଲା ବାବାକେ ଡାକୁଥିଲି। ପହେଲା ଡାକଲ ଷଣ୍ଢ ବାବାକେ। ଓଏ। ଷଣ୍ଢ ବାବାକେ ଡାକବାରଟା ଡାକଲ, ଷଣ୍ଢ ବାବା ଶୁନଲେ କେଁ? ମାମୁଁ ଗୋ। ଓ। ଦେଖ ତ, ମୁଇଁ ଏତେବେଲୁ ଆସିକି ଡାକୁଛେଁ, ବାବା ମୂଲେ ମୂଲେ ନାଇଁ ଶୁନବାର ବୋଲୁଛେ। ଶୁନବାରଟା ଶୁନିଥିତେ। ହଁ, ହଁ। ଷଣ୍ଢ ବାବା ପୁରୁଷୁବ, ସେ ମହାଦେବ ବାବାଟା ତାଙ୍କର ପୁରୁଷୁବ ନିଙ୍ଗେ। ହଁ, ହଁ। ବାବା ଶୁଇ ପଡ଼ିଛନ୍। ହେନ୍ତା କେଁ? ହେ ମଝିର୍ ଗୋତିଆ ଶୁଇ ପଡ଼ିଛନ୍। ହଁ, ହଁ। ତାକର୍ ସାଇଡ୍‌କେ ଯେ ନି ଅଛନ୍ କେଁ? ହଏ। ନନ୍ଦୀ ଆର୍ ଭୃଙ୍ଗୀ। ହଁ, ହଁ। ହେମାନେ ଚେତିଛନ୍। ସତେ କେଁ? ହଁ। ଯେ ମାମୁଁ ଗୋ। ଓ। ହେନ୍ତା ହେଲେ ବାବାକେ ଯେତେ ଡାକୁଥିଲେ, ଯଦି ତମେ ପାର୍ବତୀ ମାତାକେ କେବେ ନାଇଁ ଡାକଲ ନାଇଁ, ବାବାକେ ତମେ କେବେ ଉଠେଇ ନାଇଁ ପାର ବୋଲୁଛେଁ। ନେ ଉବଲନ୍? ହଁ, ହଁ। ବାବାର ପୁଙ୍ଗା ତଲ୍ ହେଇଯିବ ରେ ବୁଆ। ସତେ କେଁ? ହଏ। ହେଥି ଯୁଗରୁ ବୋଲୁଛେଁ, ବାବା କେନ୍ତା ଉଠବେ? ମାକେ ଟିକେ ଡାକ ଦେମା ବୋଲୁଛେଁ। ହେନ୍ତା କରି ଡାକଲେ ନି ହଏ। କେନ୍ତା କି ଡାକମି ବୋଲୁଛେଁ? ଏ ମା, ଇଟା ତା ଯେ ଢିଗଲା ନି ପଡ଼େ। ହଁ, ହଁ। ଧୀରେ ଧୀରେ ହେବା, ହନ୍ ହେବା ପୁତା, ଆସ୍ତେ ଆସ୍ତେ ହେବା, ଡାକ ଦେ। ହେନ୍ତା କେଁ? ହଏ। ହେନ୍ତା ହେଲେ ମାମୁଁ ଗୋ। ଭାନ୍ତି ଗୋ। ମାକେ ଘାଇ ଡାକ ଦେମା ବୋଲୁଛେଁ। ଡାକ ଦେ ଗୋ ମୋର ଭାନ୍ତି ଗୋ। ମାମୁଁ ଗୋ। ଓ ମା। ସେ ମା ସୁରେଶ୍ୱରୀ, ସେ ମା ମାହେଶ୍ୱରୀ, ସେ ମା ଲକ୍ଷ୍ମୀ ନାରାୟଣୀ, ସେ ମା ଶିବ ପାର୍ବତୀ, ତାଙ୍କର ଚରଣାରବିନ୍ଦେ ଦଣ୍ଡ ମସ୍ତକ ହେଇ ଆଗକେ ଯିମା ବୋଲୁଛେଁ ଗୋ ମାମୁଁ। ଆର୍ କେନ୍ତା କି ଡାକମା ଜାନିଛ? କେନ୍ତା ରେ ମା? ଆର୍ ଆଦି ଶକ୍ତି ମାହେଶ୍ୱରୀ ସର୍ବାଣୀ ସର୍ବସମ୍ପନ୍ନା। ଆଗୋ ମାମୁଁ। ଏ, ଘିଚି କରି ଦେ, ଛାଡ଼ି ଦେ, ଛାଡ଼ି କରି ଦେ। ମାମୁଁ ଗୋ। ଏ, ହେତା ଯେ କଣ୍ଟ୍ରୋଲ ହେଇଛେ ର। ସତେ କେଁ? ଆର୍ ଆଦି ଶକ୍ତି ମାହେଶ୍ୱରୀ ସର୍ବାଣୀ ସର୍ବମଙ୍ଗଳା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା। ଇ ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଏଲା। ଇ ମହା ସଙ୍କଟରୁ ମତେ ଉଦ୍ଧାର ନାଇଁ କର ଏଲା। ମା ଗୋ ଆ, ଡାକୁଛେଁ ଆ, ମୋର୍ ବୁଡ଼ିଲା ଭେଳା। ମାମୁଁ ଗୋ। ଓ! ସେନୁ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ବୁତା? ମା ଯେତେ ଗୁଟେ ଝିଅଟାକେ କି ଝିଅଟେ ବା ପୁଅଟାକେ ଜନମ ଦେସି, ହଁ। ମା କେତେ ଦୁଃଖ କଷ୍ଟ ସହିସି ଜାନିଛ କାଏଁ ବୋଲୁଛେଁ? କେନ୍ତା ହେଇଛେ ଗୋ? ଆଗୋ ମାମୁଁ। ଓ ବୁତା। ଆଗୋ ଅନ୍ତ ଚିରି ଜନ୍ମ ଦେଲୁ। ତୋ ଛାତି ଚିରି କ୍ଷୀର ଦେଲୁ। ଦେଲୁ। ତୋର ଅନ୍ତ ଚିରି ଜନ୍ମ ଦେଲୁ। ତୋର ଛାତି ଚିରି କ୍ଷୀର ଦେଲୁ ଗୋ ମା, ତୋର ଛାତି ଚିରି କ୍ଷୀର ଦେଲୁ। ଇ ସଂସାର ଦେଖାଇ ମତେ ଦୁଃଖ ଦେଲୁ ଅନର୍ଗଳା। ଇ ସଂସାର ଦେଖାଇ ମତେ ଦୁଃଖ ଦେଲୁ ଅନର୍ଗଳା। ମା ଗୋ ଆ, ଡାକୁଛେ ଆ, ବୁଡ଼ିଲା ଭେଳା। ମାମୁଁ ଗୋ। ଓ! ସେନୁ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ ଗୋ ମୋର ଭାଞ୍ଜି? ମା ଯେତେଲେ ଛୁଆଟେ ଜନମ କରସି, ହଁ। ମା କେତେ ଉସତ ହେଇଥାଇସି। ହଁ। ହେଲେ ସେ ଛୁଆଟେ ଯେନ୍ ଦୁନିଆକେ ଆସିଥାଇସି, କେତେ ଦୁଃଖ କଷ୍ଟ ସହିଥାଇସି ଗୋ ମାମୁଁ, ତମେ ଜାନିଛ? ଖୁଲିକରି କହିଦେ, ଖୁଲିକରି କହିଦେ, ଖୁଲିକରି କହିଦେ। ତୋର ଖାତା ଖୋଲ। ଏ ମା, ତୋର ଖାତା ଖୋଲ। ଛୁଆ ନା ଜନମ ହେଲେ? ଯେ ବୁଆ, ମୋର ଭାତି। ବୋଲସନ୍, ପୁଅ ଝିଅ ବୋଲସନ୍ ଆର୍ କାଁ ବୋଲସନ୍, ବାବୁ ନନି ବୋଲସନ୍, ପୁଅ ଝିଅ ବୋଲସନ୍ ଆର୍ କାଁ ଭାତି ବୋଲସନ୍? ପଡ଼ବା କାଁ? ଆଗ ଏନ୍ତୁଡ଼ିଶାଳେ ମୋର୍ ତଣ୍ଟି। ତୁଇ କାଏଁ ସେ ନାଇଁ ଦେଲୁ କାଟି ଗୋ ମା, ତୁଇ କାଏଁ ସେ ନାଇଁ ଦେଲୁ କାଟି। ଆରେ ଏନ୍ତୁଡ଼ିଶାଳେ ମୋର୍ ତଣ୍ଟି। କାଏଁ ନାଇଁ ଦେଲୁ କାଟି ଗୋ ମା, ତୁଇ କାଏଁ ନାଇଁ ଦେଲୁ କାଟି। ଲାଗି ଯାଉ। ଆର୍ କହେ ସନାତନ ମତେ ନାଇଁ କର ଗୁଲୁଗୁଲା। ହୋ, ହୋ। ସନାତନ ମତେ ନାଇଁ କର ଗୁଲୁଗୁଲା। ମା ଗୋ ଆ, ଡାକୁଛେ ଆ, ମୋର୍ ବୁଡ଼ିଲା ବେଲା। ମା ଗୋ ଆ, ଡାକୁଛେ ଆ, ମୋର୍ ବୁଡ଼ିଲା ଭେଲା। ମାମୁଁ ଗୋ। ମା ଶୁନଲେ କାଏଁ ବୋଲୁଛେ? ତଥାପି ବି ନାଇଁ। କେନ୍ତା କଲେ ଶୁନବେ ସେ? ମୁତୁରୁ ମୁତୁରୁ ନାଇଁ। ମାମୁଁ ଗୋ। ଓ ମା। ଶୁନଲେ ବି ନାଇଁ ବୋଲୁଛେ ମା। ହଁ। ଶୁନଲେ? ଶୁନଲେ ବୁତା। ହେନ୍ତା ହେଲେ ମୁଇଁ ଆମର୍ ଘରକେ ଯାଉଛେଁ ନ। ପଲାବ ନ? ହଏ। ସତେ ପଲାବ କାଁ ଗୋ? ହଁ, ହଁ। ହେନ୍ତା ହେଲେ ଯ, ହେନ୍ତା ହେଲେ ଯ। ଯ, ଯ, ଯ। ଆଇଏ। ଜେନା ଗୋ ମାମୁ। ହଁ। କାଁକୁ ଡାକିଦେଲ? କିଏ ରେ ତୁଇ? ଘରର ମାଲିକାନ ମୁଇଁ। କିଏ? ଘରର ଷଣ୍ଢ ମୁଇଁ। ଘରର ଷଣ୍ଢ? ହଏ। ବୁଆ, ତୋର ଶିଙ୍ଗ ନି ନ ଯେ ରେ? ଏଟା କାଲକା ମାର୍ ଲାଗଲୁ ଯେ ଭାଙ୍ଗି ଗଲା ରେ ଗୟା ବୁଇ, ତୁଇ ସୋର୍ ନେ ପାଇବାର ତେ। କାଁ ହେଇଛେ? କାଲକା ମାର୍ ଲାଗଲୁ ଯେ ଭାଙ୍ଗି ଗଲା ଗୋ। ନହେଲେ ତୋର ଶିଙ୍ଗ ଥିଲା କେଁ? ହଏ। ହଁ, ଲେପି ଗଲା ନ ଶିଙ୍ଗ ଜନା ପଡୁଛେ। ଜେନା ଗୋ ମାମୁ। କାଁ ଗଲା ବେଲେ ସବୁଦିନ ଡାକୁଥିସ ଗୋ ମାମୁ? ଏଇ! ଇ ଆମନେ କାଁ କଥାବାର୍ତ୍ତା ଯେ ଗଲା? ତୋର ବୁଆ ଉଁ କରୁଛୁ ସେ ଗାଡ଼ୁଆ। ନି ଜାନଲୁ? ଆମେ ନାଇଁ ଜାନୁ କେନ୍ତା ନିକିଲ। ଇଟା କାଣା? ଇଟା କାଣା? ହଏ। ଇଟା ତୋର ବୁଆର ହାଁ ଦେ। କାଁ ବୋଇଲୁ ମା? ତୋର ବୁଆର ହାଁ ଦେ। I love you. I hate you. I miss you. ମନ ନାଇଁ। ଫଟାଟି। ଗଜା ବୁଇ ସେ ବାଗରେ ଆଡ଼େ। ନା ରେ ମା। କାଁ ଲାଗୋ? ଯିବାରଟା ଯିବୁ। ହଏ। ଯେ ତୋର ଖାତା ପରେ କ୍ଲୋଜ ହେଲା ନ। ନା, ନାଇଁ, ନାଇଁ, ଖାତାକେ ଖୁଲିକି ରଖ। ଏଇ! ଏ ଗାଡ଼ୁଆ। ଗଜା ବୁଇସିଆ। तेरा भाभी को बुलाओ बेटी। ଜେନା ଲୋ ବହୁ। ଓ କଲି ଲୋ। ଇ ମାମୁ ତମକୁ ଡାକୁଛନ୍ ଲୋ, ଡାକୁଛନ୍। ଯେ ନନି ଲୋ। ଓ। ମୋର୍ ବହୁ ନେ କାଇଁ କାମ ଅଛେ ବୋଲି ପଚର ତ ଲୋ ବନି। କେ ଜାନେ ଲୋ, କାଁ କାମଟେ ବଡ଼େ କାମ ଅଛେ ବୋଲୁଛନ୍। କେନ୍ତା କାଁ? ହଏ। ଇସ୍ ରେ, ତୁଇ ନି ଜାନବାର୍। ଆମେ ନି ଜାନୁ ଗୋ। ପଞ୍ଚା ଖଞ୍ଜନ ମଞ୍ଜନ ବଲ୍। ଜେନା ଲୋ ବହୁ। ଓ, ଓ। ମାମୁ ଘରେ ବୋଲୁଛନ୍। ହଁ, ହଁ। ନାଁ ଗାଁ ଟିକେ କହ ବୋଲୁଛନ୍। ହେନ୍ତା କେଁ? ଏ। ନନି ଲୋ। ହେ। ମାମୁ ଘରକେ କହିଦିଅ, ମୋର୍ ବହୁ ନାଁ ରାଧା, ଆର୍ ଗୁଟେ ଡାକସନ୍ ରାଧିକା। ଆରେ, ହେ ନାଁ ଗାଦି କଥାବାର୍ତ୍ତା ସବୁ ଅଛେ। ସତେ କେ? ଯଦି ବି କଥାବାର୍ତ୍ତା ଥିବା ନାଇଁ, ହଁ। ନାଁ ଗାଁ ଟିକେ କହେବ। ଆମେ ତ ଜାନୁଛ ବାର ବୁଲା ଲୋକ୍। କେତେବେଲେ ହେ ମାନିନୀ ଟିଭି, କେତେବେଲେ ପାୟଲ ମିଡ଼ିଆ, କେତେବେଲେ ଆମର୍ ଓକେ ମିଡ଼ିଆ, ଟିକେ ଅସା ଜୁଆ ଘା ହେତିଙ୍ଗା ବୋଲଛେଁ। ଯେ ଇ ସବୁ ମିଡ଼ିଆ ତ ଆଇଲେ, ହଁ। ଆର୍ ଗୁଟେ କାଁ ହେଲା ସେ? ହରେ ଗୟା ବଇସ୍ୟ। କଣ ରୋଇକି ହନ୍ତା ହଉଥିସୁ? ସବୁବେଲେ ଯେତେବେଲେ ଦେଖିବୁ ଖାଲି। ସେ ସୁରେଶ ମିଡ଼ିଆକେ ସୋର୍ କରୁଛୁ କେଁ? ନାଇଁ କେ, ହେତା କେ ପାସରି ହଉଛେ। ହେତା କେ ଛୁଟି ଦେଇଛେଁ। ଭୁକେ ଅଛୁ ବାଗି ଲାଗୁଛେ। ହଁ, କୁହାଳେ। ଜେନା ଲୋ ବହୁ। ଓ, ଓ। ମାମୁ ଘରେ ବୋଲୁଛନ୍। ହଁ, ହେ ହଁ। ନାଁ ଗାଁ ବୁଝେଇ କରି କହ ବୋଲୁଛନ୍। ରାଧା କେନ୍ତା କରି ହେଲା, ରାଧିକା କେନ୍ତା କରି ହେଲା ଯେ, ସେଟା ବୁଝେଇ କରି ଗୁଟା ଗୁଟା କରି କହ ବୋଲୁଛନ୍। ହେନ୍ତା କେଁ? ହୋ, ହୋ। ବେତଲେଇ ଯା ତୁ। ଏନ୍ତା ନାଇଁ ରଡ଼ବୁ ରେ, ଏନ୍ତା ନାଇଁ ରଡ଼ବୁ ରେ, ଗୟା ବୁଇଚା କେତେବେଲେ ପାଡ଼ି ପକାବୁ ପାରେ କି। କାଁ ହେଲା? ଶୁନ୍ ନାଇଁ ପାଇବା। I love you. ଆମର ବୋଲ ହେଇଗଲେ ପଲେ କଲେ। I miss you. ମୋର ଜାନେ ମନ। ଜେନା ଲୋ ବହୁ। ଓ ବା। ଆର୍ ଗୁଟେ ବୋଲିଛନ୍। ହଁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର ବୋଲେ କଲି ବୋଲେ ଚାରଟା। ହେ। ହେ ଚାରି ଯୁଗ ନାଁ ଗାଁକେ ଭଲସେ ବୁଝେଇ କରି କହ ବୋଲୁଛନ୍। ହେ। ହଁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି ବୋଲେ ନି ହୁଏ। କାଁ ସେ କହେମୁ? ତୁମର ବହୁକେ କହ। କାଁ ବୋଲି? ବହ ବୁଆ ସେନ ଲୋକ୍। ପରର ଝି ବହକେ ଘଣ୍ଟା ଘଣ୍ଟା ଘାଟିମି ବୋଲେ ଲୋକ୍ ହେଲେ ଭଲ୍ ବୋଲବେ କେଁ? ଆ କାଁ କରି ସେ ଘାଟୁଛୁ ରେ, ଗୟା ସେ କାଁ ଘାଟୁଛୁ ରେ, ରୋଇଖିଆ? ରହ ରେ ମା ପରଲାନ ଛିଡ଼ି। ଆରେ ହରେ ଲାଲ ମୁଡ଼ିଆ ଟେଙ୍ଗଟା। ହରେ ମେ ପର କୁହା। ତୋର ଗିଜା ତ ପତରେ ସିକା ନାଇଁ ନ, କାଣା କେ ଟିଙ୍ଗ ଟାଙ୍ଗ, ଟିଙ୍ଗ ଟାଙ୍ଗ, ଟିଙ୍ଗ ଟାଙ୍ଗ କରୁଥୁସୁ ରେ। କାଁ କରବେ, 3 ଦିନ ଉପାସ କେ ଟ୍ୟାବଲେଟ ଦରକାର ହଉଛେ। ହଁ, ହାଡ଼। ଏ! ତୁମର ବହୁ ତାକର ନାଁ କାଁ? କହେବାରଟା କହେବ। ହଏ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ତାକର ଚାରି ଯୁଗର ନାଁ କାଁ କହେବାକେ ପଡ଼ବା। ଆନେ କହେଲେ କାଁ ହେବା ଭାଇ? ଆଇ! ତାକର ନାଁ କାଁ କହେଲେ ଚଲବା। ନାଇଁ କହେଲେ? ତାକର ମା ବାପାର ନାଁ କହେବାକେ ପଡ଼ବା। ସବୁ କହେଲେ କି ତୋତେ? ହେ, ଖୁଲି ଖୁଲା କରି ଟିକେ କହେଲେ ମତେ ଟିକେ ଭଲ୍ ଲାଗତା। ତୋତେ ତ ଖୁଲି ଖୁଲା କରି, ଖୁଲି ଖୁଲା କରି, ସବୁ ଖୁଲି ନେବା ବୋଇଲା। I love you. I hate you. ଫଟାଟି। ଜେନା ଲୋ ବହୁ। ଓ ବା। ହେ ଚାରି ଯୁଗର ନାଁ ଗାଁକେ କହ ବୋଲୁଛ। ହେନ୍ତା କେଁ? ହଏ। ହେନ୍ତା ହେଲେ କହିଦେମା ନାଇଁ ଗାଁ। ହଏ, ହଏ, କହିନିଅ। ଆଇ ଶୁଣ ଗୋ ନାମ ମୋହର, ମାମୁ ଗୋ ମୋର। ସତେ କେ? ହଁ, ହଁ। ଆଇ ଶୁଣ ଗୋ ନାମ ମୋହର, ମାମୁ ଗୋ ମୋର। ବାଃ, କଲେ କଲେ, କଲେ କଲେ, କାନ ପାରି କରି ଶୁନୁଛନ୍, କଲେ କଲେ କରି କହ। ତାର ତାର ସେଟା କାଁ ବୋଲୁଛେ? କାଁ ବୋଲୁଛେ? ଡଙ୍ଗର ତଲେ ତାରେ ନା ରେ ପିଙ୍କି ଗୋ। ହାଁ? ତାର ସୁର ବୁଲଛେ ଗୋ। କେନ୍ତା ବୋଲୁଛେ କେ? ହଁ, ହେ। ଏଟା ଅଲଗା କହେସି ଗୋ। ଓଇ! ଆର୍ ଶୁଣ ଗୋ ରାମ ମୋହରା ମାମୁଁ ଗୋ ମୋର। ଆର୍ ଶୁଣ ଗୋ ରାମ ମୋହରା ମାମୁଁ ଗୋ ମୋର। ଆର୍ ପ୍ରତିମା ବୋଲି ନାମ ମୋର, ପ୍ରତିମା ବୋଲି ନାମ ମୋର। ମାମୁଁ ଗୋ। रुक जा, रुक जा, रुक जा, रुक जा, रुक जा, रुक जा, रुक जा। ନାଇଁ, କାଣା रुक जा, रुक जा, रुक जा ବୋଇଲେ କେନ୍ତା ହେବା? रुक जा, रुक जा। କାଁ ନା ବୋଇଲ ଗୋ? ପ୍ରତିମା ବୋଇଲେ ଗୋ, ପ୍ରତିମା ତାକର୍ ନା। ହେଁ? ପ୍ରତିମା। ଆର୍ ତୋରଟା? ମୋ ନା କାଁ ନା ଏନେ ପଢ଼ି ନି ହେଲେ। ତୁମର ଘର ବଂଶର ନା ସବକର ନା ଗୁଟେ ନା ଗାଁ ରେ ସେ। ଆମରଟା ଗୁଟେ ନା ଯାସି। ପର ପଲାବା। ଜୁହାର ମା। କହିଦେ ଗୋ ମା ଖୁଲି କରି। ଆରେ ଶୁଣ ଗୋ ରାମ ମୋହରା ମାମୁଁ ଗୋ ମୋର। ଶୁଣ ଗୋ ରାମ ମୋହରା ମାମୁଁ ଗୋ ମୋର। ପ୍ରତିମା ବୋଲି ନାମ ମୋର, ପ୍ରତିମା ବୋଲି ନାମ ମୋର। ମାମୁଁ ଯାଇଛନ୍ତି ନିଜ ଘର, ମାମୁଁ ଗୋ ମୋର। ତାକୁ କହିଦେଲି ମୋର ଖବର, ମାମୁଁ ଗୋ ମୋର। ସତେ ବୁଲି ଆଇବ ଆମର ଘର, ମାମୁଁ ଗୋ ମୋର। ହିଟା, ହିଟା, ହିଟା ବୋଲସି। କଣ କେନ୍ତା ହଉଛୁ ରେ ଗାଡ଼ୁଆ? ନେଇ ରେ ବେଡ଼ି। ଇ ମନ୍ଦିର କେ ଆବୁ ଆର୍ ଚପଲ ପଣହେ ପିନ୍ଧି କରି ଆଲେ ଚଲବା କାଁ? ନାଇଁ ଚଲେ। ହେଟାକେ ହିଟା, ହିଟା ବୋଲସି। ଓ, ହେନ୍ତା ବୋଲସି। ମାମୁଁ ଗୋ, ଆମର୍ ନାଁଟା ତ କହିଦେନୁ। ହଁ। ଆମର୍ ପଞ୍ଚାୟତ କେନେ ଜାନିଛ? କେନ୍ଟା ରେ ମା? ହେନ୍ତା ହେଲେ କହିଦଉଛେ, ମନ ଧ୍ୟାନ ଦେଇକି। କହିଦେ, କହିଦେ, ମୁଇଁ ନାଇଁ ଗଲା ବି ହେ ମୋର୍ ଦାସେ ଟିକେ ଅସାଜୁଆ ହେବା ପରେ ବୁଆ। ହେନ୍ତା କେଁ? ହଏ। ଆର୍ ପଞ୍ଚାୟତ ବାଣୀ ଭୂଷଣପୁର, ପଞ୍ଚାୟତ ବାଣୀ ଭୂଷଣପୁର, ଜିଲ୍ଲା ବୌଦ୍ଧ ସହର, ମାମୁଁ ଗୋ ମୋର। ତାକୁ କହିଦେଲି ମୋର୍ ଖବର, ମାମୁଁ ଗୋ ମୋର। ଏ ସତେ ବୁଲି ଆଇବ ଆମର୍ ଘର, ମାମୁଁ ଗୋ ମୋର। ଏ ସତେ ଗୁଆ ଫୁଲ ବଡ଼ି ସର, ମାମୁଁ ଗୋ ମୋର। ନେ, ଆମର୍ ଇ ବଡଟା ହେନ୍ତା ବୋଲସି। ହେନ୍ତା ଏନେ କହୁଛେ, ହେନ୍ତା କିରା ହେବା, ପୋକ୍ ପଡବା। କାଁ ବହେନି ଭାଲ? ନାଇଁ, ତି କାଣା ବୋଲସୁ ବା? କାହାକେ ବଲ୍? କାହାକେ? କାହାକେ ବଲ୍? ନାଇଁ, କାଣାକେ? ଜାଗଲୁ ବୁତଲୁ, ଜାଗଲୁ ବୁତଲୁ, ଜାଗଲୁ ବୁତଲୁ, ଜାଗଲୁ ବୁତଲୁ ବୋଲେ କାଣା? କାହାକେ ବଲ୍? ହଁ, ଯେ କାହାକେ କହୁଛୁ ବୋଲୁଛେ? ତତେ ବଲବା। କାହାକେ? ତତେ ବଲବା। ହେ ବବା କେ ଆଜ୍ କହିନେମି, ମେଛା ଧରୁ କ୍ୟା ଦେଖିଆ। ଆଁ? ଓ ବବା, ଇ ଯେତେ କହିଲେ ବି ମାନ। ବାପରେ, ଯେନ୍ ପ୍ରକାର ହଲଉଛୁ କର ମହାଜି। କେନ୍ତା ହଉଛେ ଭାଇ? ହେନ୍ତା ନି ହଲାବୁ। କାଁ ହେସି ଯେ? ସେଠି ଶୁଆ ହେଇଯାଏସି। ତୋର ଶୁଆ ଗୟା ବୁଝା ମର ବୁଝେସି। ହେନ୍ତା ହଲାବୁ କେଁ? ଯେ କାଁ ହେଲା ଯେ, କାହାକେ କହୁଛେ ସେଟା? କାହାକେ ବଲ୍? କାହାକେ ତ ବୋଲୁଛେ? ତତେ ବଲବା। କାଁ ବୋଲବା? ତତେ। ତତେ ବଲବା। ସେଟା କାଣା କହେବା କହିଦେ। ଏଁ? କାଣା କହେବା? ତୋର ବୁଆକେ ତତେ ଗୟା ବୁଝିଆ। ତତେ ବୋଲୁଛେ, ମୁଇଁ କାଁ କରମି ହେଟା କହ। ଲକ୍ଷ୍ମୀକେ ନାଇଁ ବୋଲ। ଲକ୍ଷ୍ମୀ ମା ଯେ ନନୀ ଲୋ, ମାମୁଁ ଘରକେ ପଚର ତ, ମୋର୍ ବହୁ ନା ହେଲା କି ନାଇଁ ବୋଲି। ମାମୁଁ ଗୋ, ମୋର୍ ବହୁ ନା ହେଲା କେ ବୋଲୁଛୁଁ। ଯେ କାଁ ବୋଇଲୁ? କାମ ଯେ ଗୋ। ସରିଗଲା କଥା ଗୋ, ନେଇ ଖାତି 3 ଦିନ। ନା ରେ ମା। ବାବା। मेरा पास आइए। आइए। मेरा पास के आइए। आइए। मेरा सामना को आइए। हाँ, कहिए। क्वार्टर में आइए। ए, गोया बुझा कह रे, क्वार्टर के आइली नो का? मेरा आइए। अरे, ढेड़ा बुझिया। रोई के मैं पर पुलाना। କହିଲେ ମେ ପର କୁହା, ତୁଇ କାଣା ଏନ୍ତା ହଉଥିସୁ ରେ ମେ ପର ପେଚା? ଯେ ନା ରେ ମା, ମୁଇଁ ତୋତେ କାଁ କାଁ ବଏନି କେଁ? ନାଇଁ, ତୁଇ କାଁ ବସୁ, ତୁଇ କିଛି ନାଇଁ କହୁ। ମୁଇଁ ତୋତେ କାଁ କାଁ ବଏନି କେଁ? ନା ରେ, ନା ରେ ମା ପର ହାଡ଼, ମୁଆଁ ପର ଦାଁତ୍ରି। ଅରେ, ଏ ରୋଇକା, ତୋରେ କି ଯେ ତ ପତେ ଶିକା ନାଇଁ ନ, ଲୁକୁ କାଁ ବାନୁଛୁ ଗୋ ମାମୁ? Same to you. ତୁମର ବହୁକେ କହ। ଦେ ନାଲୋ ବହୁ। ଓ ବୋ। ଏ ଚାରି ଯୁଗର ନାଁ ଗାଁ ଟିକେ ବୁଝେଇ କରି କହ ବୋଲୁଛ। ହେନ୍ତା କେଁ? ହଏ। ହେନ୍ତା ହେଲେ କହିଦେମା। ଆଁ? କାଁ ହେଲା? ପଛେ? କାଁ ବନୁ ଯେ? ଗାନା ବାଜନା କରେ, ଲୋକ୍ ଶୁନବେ, କାଁ କମେଡି କରୁଛ ଖାଲି? କହେବା ଯେ। ହେନ୍ତା ହେଲେ କହିଦେମା ଲୋ ନନୀ। ଓଏ! ଶୁଣ ହେ ବିଦୂଜନ ଧରିବ ଦୋଷ, ଯାହା ଗୁରୁଙ୍କ ଗୋଚର। ସୁପକ ମୋ ପିତା, ସୁପ୍ରଭା ମୋ ମାତା, ଆଜ ନାମ କାନ୍ତା ମୋର। ଆଜ ନାମ କାନ୍ତା ମୋର ଗଲାଇ ମାଲି, ଆଜ ନାମ କାନ୍ତା ମୋର। ଆଜ ନାମ କାନ୍ତା ମୋର ଗଲାଇ ମାଲି, ଆଜ ନାମ କାନ୍ତା ମୋର। ମାମୁଁ ଗୋ, ଶୁଣ ହେ ବିଦୂଷଣ ଧରିବ ଦୋଷ, ଯାହା ଗୁରୁଙ୍କ ଗୋଚର। ସୁପକ ମୋ ପିତା, ସୁପ୍ରଭା ମୋ ମାତା, ଆଜ ନାମ କାନ୍ତା ମୋର। ଆଜ ନାମ କାନ୍ତା ମୋର ଗଲାଇ ମାଲି, ଆଜ ନାମ କାନ୍ତା। ଯେତେବେଲେ ଅସୁନ୍ଦରୀ ହେଇକି ଜନ୍ମ ହେଇଥିଲି, ହଁ। ମୋର୍ ପିତା ମାତା କେନ୍ତା କରିଥିଲେ ଜାନିଛ? କେନ୍ତା କଲେ ଗୋ? ଅସୁନ୍ଦରୀ ଭାବି ତେଜ କରିବାରୁ ପଦ୍ମରେ ଲାଗିଲି ଦୌଡ଼ା। ବୃଷଭାନୁ ପରି ଚଞ୍ଚଳା ପାଲିଲେ ସେଦିନୁ ରାଧା ମୋର୍ ନାମ। ସେଦିନୁ ରାଧା ମୋର୍ ନାମ ଗଲାର ମାଲି, ସେଦିନୁ ରାଧା ମୋର୍ ନାମ। ସେଦିନୁ ରାଧା ମୋର୍ ନାମ ଗଲାର ମାଲି, ସେଦିନୁ ରାଧା ମୋର୍ ନାମ। ମାମୁଁ ଗୋ, ଇଟା କେନେ ପ୍ରମାଣ ଅଛେ ଜାନିଛ? ଇଟା କେନେ ପ୍ରମାଣ ଅଛେ ଜାନିଛ? ପଚା ମୂର୍ଖ ଗୋ। ସତେ କାଁ? ମାମୁଁ ଗୋ, କିଏ କହେବା ତମକୁ ମୂର୍ଖଟେ ବୋଲି? ପଢା ପିଲା। ସବୁ ଜାନିଛ। କିଛି ନି ଜାନବାର, ପଢା ପିଲା, ଅକ୍ଷର ଗୋଲଗୋଲ ନି ହେବା। ମାମୁଁ ଗୋ। କହିଦେ, କହିଦେ। ଦେଖ ବ୍ୟାକରଣ ଗୁପ୍ତ ଭାଗବତ ଅବା ହରିବଂଶ ଗ୍ରନ୍ଥ। ଦୁର୍ବାସା ରାଧିକା ନାମ ନେଇଗଲେ କଳି ରସିକ ଠିକ। କହି ରସିକ ଠିକ ଗଲାରେ ମାଲି, କହି ରସିକ ଠିକ। କହି ରସିକ ଠିକ ଗଲାରେ ମାଲି, କହି ରସିକ ଠିକ। ମାମୁଁ ଗୋ। ଓ। ହେଲା କେନା କାଁ? ହେବାଟା ହେଲା ବୁତା। ମାମୁଁ ଗୋ। ଏ ମା। ନାଇଁ ହେଲା। ତୁମର ବହୁର ନାଁ କାଁ ହେଲା? ଫେର୍ କେନ୍ତା ରହିଯାଇଛେ? ଜିନିଷ୍ କେ ମନ ନେଇ। ହଁ। ଜିନିଷ୍ କେ ବ୍ୟବହାର କର। ଯେନ୍ ଆଲେ ବହୁ। ଇଟାକେ ଭଲ୍ ନାଇଁ ଲାଗଲା ବୋଲୁଛନ୍। ହଁ, ହଁ। ସେ ଚାରି ଯୁଗରଟା ଘାଏ କହିନିଅ। ତେର ନେଇ ଛାଡ଼ମୁ ବୋଲୁଛନ୍। କାଁ ହେଲା? ଚାରି ଯୁଗଟା କହିଦେଲେ ମାମୁଁ ନେଇ ଛାଡ଼ବେ। ହଏ। ହେନ୍ତା ହେଲେ କହିଦେମା ଲୋ ନୁନି। ହଁ। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା ଏ ମତେ ଡାକ ରାଧା, ରାଧା ବୋଲି। ଯୁଗେ ଯୁଗେ ଜନ୍ମ ହେଲି, କୃଷ୍ଣ ସଙ୍ଗେ ବିହରିଲି। ମୁଇଁ ରାଧିକା। କଲି ଲୋ। ପହିଲା କେନ୍ ଯୁଗ ହେବା ଯେ ମାମୁଁ ଘରକେ ପଚର ଦେଲ ନନି? ପହିଲା ସତ୍ୟ ଯୁଗ ହେବା ଲୋ ବହୁ। ହେନ୍ତା କେଁ? ହଏ। ଆଗ ସେ ସତ୍ୟ ଯୁଗରେ ଜାଣ, ମୁଇଁ ତ ଭୃଗୁ ଋଷି କୁଲୁ ଜନ୍ମ, ଭୃଗୁ ଋଷି କୁଲୁ ଜନ୍ମ। ଆର୍ ଭୃଗୁ ବରୁଣକୁ ଦେଲେ ଆର୍ ବରୁଣ ମତେ ପାଲିଲେ ଗୋ ମାମୁଁ, ବରୁଣ ମତେ ପାଲିଲେ। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ବରୁଣ ଘରେ ରହିଲି, ନାମ ଦେଲେ ଲକ୍ଷ୍ମୀ ବୋଲି। ମୁଇଁ ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ନନି ଲୋ। କଣ କହିଲ ଲୋ? ସତ୍ୟ ଗଲା ତାପରେ କାଁ ଆସବା, କେନ୍ ଯୁଗ ବୋଲୁଛେ? ସତ୍ୟ ଗଲେ ତ୍ରେତୟା ଆସି। ହେନ୍ତା କେଁ? ହଏ। ଆଗ ତ୍ରେତୟା ଯୁଗ କାହାଣୀ। ହଏ। ହେଲି ରାବଣ ନନ୍ଦିନୀ ଗୋ ମାମୁଁ, ହେଲି ରାବଣ ନନ୍ଦିନୀ। ଆର୍ ସମୁଦ୍ରେ ଭସାଇ ଦେଲେ। ମୁଇଁ ତ ଲାଗିଲି ମିଥିଳା କୂଳେ ଗୋ ମାମୁଁ, ଲାଗିଲି ମିଥିଳା କୂଳେ। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ଜନକ ଘରେ ରହିଲି, ନାମ ଦେଲେ ସୀତା ବୋଲି। ମୁଇଁ ରାଧିକା। ଏ ମତେ ଡାକ ରାଧା, ରାଧା ବୋଲି। ନନି ଲୋ, ସତ୍ୟ ଗଲା, ତ୍ରେତୟା ଗଲା, ତାପରେ କେନ୍ ଯୁଗ ଆସବା ବୋଲୁଛେ? ସତ୍ୟ ତ୍ରେତୟା ଗଲେ ଦ୍ୱାପର ଆଏସି ଲୋ। ହେନ୍ତା କେଁ? ହଏ। ଆଗ ଦ୍ୱାପରେ ସୁପକ ପିତା। ମୁଇଁ ତ ସୁପ୍ରଭା ଗର୍ଭ ସମ୍ଭୂତା ଗୋ ମାମୁଁ, ସୁପ୍ରଭା ଗର୍ଭ ସମ୍ଭୂତା। ଆର୍ ମଞ୍ଜୁଷାରେ ଦେଲେ ମେଲି। ତ୍ରେତା ଗଲା, ଦ୍ୱାପର ଗଲା, ତାପରେ କେନ୍ ଯୁଗ ଆସବା ବୋଲଛେ ଲୋ ନନୀ? ଇଟା କରି ହେବା, ଆରେ ମାମୁଁ କେ ଦେମା ବୋଲି। ଏ ମା, ମତେ କୁକୁର ଏଟା କରିଛେ। କୁକୁର ଏଟା ହେଲେ କାଁ? ମତେ ନାଇଁ ଖାଏ ପୁତା। ହେନ୍ତା କାଁ? ହଏ। ଆଗ ଭୀମ ଭୋଇ କଲି ଯୁଗେ। ଓଇ! ମାମୁଁ ଜନ୍ମଜାତ ଅଛି ଅନଗେ। ଆର୍ ଜନ୍ମ ନେବି ଆଉ ଥରେ। ନେପାଳ ମଠ ମଧ୍ୟରେ ଗୋ ମାମୁଁ, ନେପାଳ ମଠ ମଧ୍ୟରେ। ସବୁ କରିବି କାଲି ବିବି ଲେଖେ ବାଲି ବାଲି। ସବୁ କରିବି କାଲି ବିବି ଲେଖେ ବାଲି ବାଲି। ଆରେ! ମୁଇଁ ରାଧିକା। ଏ ମତେ ଡାକ ରାଧା ରାଧା ବୋଲି। ନନୀ ଲୋ। କଲି ଲୋ। ଏନ୍ତାରେ ତ ସମୟ ହେଇଗଲାନ, ଆମେ ଯାଉନୁ ଯିମା ବନି। ଓଏ, ଯେନ୍ ଆଗ ମାମୁଁ। ସବୁ ତ କହିଲେ ଗୋ, ତ ତୁମର ଗାଡ଼ିରେ ଏକା ବସ ଖାଇ ନାଇଁ ଛାଡ଼ନି ଯେ। ଏ ମା, ମୋର୍ ଗାଡ଼ି ଖରାପ ଅଛେ। ଆକି ପୁରା ପଚ୍ ଖରାପ ଅଛେ। ବୋଲେ ନାଇଁ ଯେ ଗାଡ଼ି। ପୁରା।